ସବୁ ଦେଖମା। ଛତି ନେଇଛେଁ ମୁଇଁ 300 ଗ୍ରାମ, ତାର୍ ସାଙ୍ଗେ ନେଇଛେଁ କିଛି ଧନିଆ ପତର୍, ସୁରଷୋ ତେଲ୍ ନେଇଛେଁ, ଟମାଟରକୁ ଟିକେ ଛୋଟ ଛୋଟ କାଟି ଦେଇଛେଁ, ବଡ଼ ସାଇଜର ଦୁଇଟା ପିଆଜ ନେଇଛେଁ, ଛୋଟ ଛୋଟ କାଟି ଦେଇଛେଁ, ସ୍ୱାଦ ଅନୁସାରେ ନୁନ୍ ନେଇଛେଁ, ହଳଦୀ ପାଉଡର, ମିର୍ଚା ପାଉଡର, ଜିରା ପାଉଡର, ଧନିଆ ପାଉଡର, କିଛି ଜିରା ନେଇଛେଁ। ଏବେ ଗୁଟେ ଗୁଟେ କରି ସବୁ ଛତିକେ ବାଛି ଦେମା। ଏଇଟା ମୁଇଁ ପୁଆଲ ଛତି ନେଇଛେଁ, ଦେଖ। ପୁଆଲ ଛତିକେ ଆମେ ଗୁଟେ ଗୁଟେ କରି ବାଛି ଦେମା। ସବୁ ଛତିକେ ବାଛିକରି ହଳଦୀ ପାନିରେ ଧୁଇ ଦେମା। ତାପରେ ଆମେ ଛତି ତରକାରୀଟା କର୍ମା। ଏବେ ସବୁ ଛତି ବାଛିଦେଲି ମୁଇଁ। ଏବେ ପାନିରେ ଆମେ ଟିକେ ହଳଦୀ ଦେଇଦେମା ଆଉ ଭଲସେ ଧୁଇଦେମା। ଏବେ ଭଲ୍ କରି ଏଟା ଧୁଇଦେମା। ଯାହା ଧୁଲି ଧୁଲା ଯାହା ଥିବା ସବୁ ବାହାରି ଯିବା। ଧୁଇକରି ଏନ୍ତା ଭଲ୍ କରି ପୁରା ଶୁଖା କରି ପୁରା ଏନ୍ତା ଚିପି ଦେବେ। ଛତିକେ ଦେଖ, ପାନି ଥି ମୁଇଁ ଭଲସେ ଧୁଇଦେଲି, ହଳଦୀ ପାନି ଥି ଦୁଇଥର କରି ଧୁଇବେ, ପୁରା ସଫା କରି ଧୁଇକରି ଏନ୍ତା ପୁରା ଚିପି ଦେବେ ଶୁଖା କରି। ତ ଛତି ଆମର ପୁରା ଶୁଖା ହେଇଛେ, ପାନି ଟିକେ ନାଇଁନ। କଡ଼େଇ ବସେଇଦେଲି, କଡ଼େଇ ଟିକେ ଗରମ ହେଇଗଲାନ, ଏବେ ସୁରଷୋ ତେଲ୍ ଦେଇଦେମା। 2 ଚାମଚ ଦେଇ ଦେଇଛେଁ ମୁଇଁ ସୁରଷୋ ତେଲ୍। ଏବେ ତେଲ୍ ଗରମ ହେଇଗଲା ଆମର ସୁରଷୋ ତେଲ୍। ଏବେ ପିଆଜ ଦେଇଦେମା। ପିଆଜକେ ପୁରା ଲାଲ କରି ପୁରା କଷମା, କାହିଁ କରି ନା ଏଇ ଛତି ତରକାରୀଟା ଆମର ପୁରା ମଟନ୍ ତରକାରୀ ଭଳିଆ ଲାଗ୍ବା। ପୁଆଲ ଛତିଟା ମଟନ୍ ତରକାରୀ ଏନ୍ତା ରନ୍ଧା ହେସି, ଏନ୍ତା ପୁଆଲ ଛତି ପୁରା ହେନ୍ତା ରାନ୍ଧମା। ଦେଖ, ପିଆଜର କଲରଟା ହାଲକା ହାଲକା ଏବେ ଚେଞ୍ଜ ହେଲାନ, ଆଉ ଟିକେ ଲାଲ ହେଇଗଲେ ତାର ଉପରେ ଅଦା ଲସୁନର ପେଷ୍ଟ ଦେଇଦେମା। ଅଦା ଲସୁନର ପେଷ୍ଟ 1 ଚାମଚ ଦେଇଦେମା। ପିଆଜ ଆମର ଲାଲ ହେଇଗଲାନ। ଦେଲା ପରେ ଭଲ୍ କରି ଏଟା କଷିଦେମା। ଭଲସେ ଯଦି ନାଇଁ କଷିବେ ବୋଲେ ଅଦା ଲସୁନର ପେଷ୍ଟର ବାସ୍ନାଟା ରହିଯାଏସି ମସଲା ଥି, ଭଲ୍ ନାଇଁ ଲାଗେ। ପୁରା ଏଟା ଭଲ୍ କରି କଷିଦେବେ 2 ମିନିଟ୍। ଅଦା ଲସୁନର ପେଷ୍ଟ ଆମର ଲାଲ ହେଲାନ। ଏବେ ଟମାଟର ଟିକେ ଦେଇଦେମା। ଛତିରେ ବେଶୀ ଟମାଟର ନାଇଁ ଦଉଁ, ଫାଲେ ଟମାଟର ଦେଇ ଦେଇଛେଁ। ନୁନ୍ ଦେଇ ଦଉଛେଁ ଆମେ ଅଧା ଚାମଚ, ଆଉ ଟିକେ ଦେଇ ଦଉଛେଁ। ହଳଦୀ ଦେଇ ଦଉଛେଁ ଆମେ ଅଧା ଚାମଚରୁ ବି କମ୍। ରେଡ୍ ଚିଲି ପାଉଡର ଅଧା ଚାମଚ ଦେଇ ଦଉଛେଁ। ଧନିଆ ପାଉଡର, ଜିରା ପାଉଡର। ଏଟା ଭଲ୍ କରି କଷିଦେବେ ମସଲାଟାକେ। ଏବେ ଟିକେ ପାନି ଦେଇଦେମା। ଏବେ ମସଲାରେ ଟିକେ ପାନି ଦେଇଦେମା। ମସଲାରେ ପାନି ଟିକେ ଦେଇଦେଲେ ଆମର ଗ୍ରେଭି ଭଲ୍ ହେଇଯିବା, ପୁରା ଭଲସେ ମସଲା ଇଏ ହେଇକରି କଷି ହେଇଯିବା। ଏବେ ଟିକେ 2 ମିନିଟ୍ ଲାଗି ଢାକନି ଦେଇଦଉଁ, 2 ମିନିଟ୍ ପରେ ଦେଖମା। ଦେଖ, ମସଲାରେ ପୁରା ତେଲ୍ ଛାଡ଼ିଗଲାନ, ମସଲା ଆମର ପୁରା ପରଫେକ୍ଟ ପୁରା ରେଡ଼ି ହେଇଗଲା। ତାର ଉପରେ ଏବେ ଛତି ଦେଇଦେମା। ଏବେ ଛତି ଦେଇଦେମା ମସଲାରେ, ମସଲା ଆମର ପୁରା ହେଇଗଲା। ମସଲାରେ ଏବେ ଆମର ଛତି ପୁରା କଷି ହେଇଗଲାନ। ଏନ୍ତା ପୁରା ବଢ଼ିଆ କରି ଏନ୍ତା କଷିଦେବେ ଭଲସେ। ଏବେ ଟିକେ ପାନି ଦେଇଦେମା। ପାନି ଟିକେ ଦେଇଦେଲେ କାଣା ହେସି କି ଆମର ଗ୍ରେଭିଟା ଭଲ୍ ହେଇଯିବା। 2 ମିନିଟ୍ ଲାଗି ଢାକନି ଦେଇଦେମା, 2 ମିନିଟ୍ ପରେ ଦେଖମା। ଛତି ତରକାରୀ ଆମର ହେଇଗଲା ପୁରା। ଏବେ ଗରମ ମସଲା ତାର ଉପରେ ଟିକେ ଦେଇଦେମା, କମ୍ ଦେବେ, ବେଶୀ ନାଇଁ ଦେବେ। ଏବେ ଧନିଆ ପତର କିଛି ଦେଇଦେମା। ଭଲସେ ଟିକେ ଏନା କଷିଦେମା। ଏବେ ଆମର୍ ପୁଆଲ ଛତି ପୁରା ରେଡି ହେଇଗଲା। ଏବେ ଗ୍ୟାସ୍‌କେ ମୁଇଁ ବନ୍ଦ କରିଦଉଛେଁ। ଏବେ ବାହାର କରିକି ଦେଖଉଛେଁ ଆପଣମାନଙ୍କୁ। ଏବେ ଛତି ତରକାରୀ ପୁରା ରେଡି ହେଇଗଲା। ଦେଖ, ପୁଆଲ ଛତି ଆମର୍ ପୁରା ରେଡି ହେଇଗଲା। ଘରେ ଥରେ ଆପଣମାନେ ଏନ୍ତା ବନେଇକରି ଖାଉନ୍। ମୋର୍ ରେସିପି ଯଦି ଆପଣଙ୍କୁ ଭଲ୍ ଲାଗବା ବେଲେ ଆପଣମାନେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ମତେ କମେଣ୍ଟ କରି ଜନାବେ। ନମସ୍କାର।